ଆଜ୍ଞା ନମସ୍କାର, ମୁଇଁ ପ୍ରଶାନ୍ତ ଆପଣମାନଙ୍କର ପାଖକେ ନେଇକରି ଆସିଛେଁ ସୁଭଦ୍ରା ଯୋଜନାର ଫେର୍ ଗୁଟେ ନୂଆ ଭିଡିଓ। ଆପଣମାନଙ୍କର ଫର୍ମ ଯଦି ଅଣ୍ଡର ପ୍ରୋସେସରେ ରହିଯାଇଛେ, ତ ଆପଣମାନଙ୍କୁ କାଣା କରା ଲାଗ୍ବା ଯେ, ଚାଲୁନ୍ ଇ ଭିଡିଓରେ ଆଲୋଚନା କର୍ମା। ଆଉ ତାର୍ ଆଗନୁ ଆଜ୍ଞାମାନେ, ଆପଣମାନେ ଯଦି ଆମର୍ ଚ୍ୟାନେଲ୍କେ ନୂଆ କରି ଭିଜିଟ୍ କରିଛନ୍, ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦଉନ୍ ଆଉ ପାଖେ ଆସୁଥିବାର ଘଣ୍ଟି ଚିହ୍ନାକେ ଅଲ୍ ଥି ସିଲେକ୍ଟ କରିଦଉନ୍, ଯେନ୍ତାକି ଆମର୍ ଆଗକେ ଆସୁଥିବାର ଭିଡିଓମାନଙ୍କର ନୋଟିଫିକେସନ୍ ସର୍ବପ୍ରଥମେ ଆପଣମାନେ ପାଇପାରବେ। ତ ଚାଲୁନ୍ ଆଉ ଲେଟ୍ ନାଇଁ କରି କରି ଭିଡିଓକେ ଷ୍ଟାର୍ଟ କର୍ମା। ଆଜ୍ଞାମାନେ, ଆପଣମାନଙ୍କ ଫର୍ମଟା ଅଣ୍ଡର ପ୍ରୋସେସରେ ଅଛେ କି ନାଇଁନ ଯେ ଆପଣମାନେ କେନ୍ତା କରି ଚେକ୍ କରବେ, ଚାଲୁନ୍ ମୁଇଁ ବତେଇ ଦଉଛେ। ତ ଆପଣମାନେ ପହେଲା ଆପଣମାନଙ୍କର ମୋବାଇଲକେ ଓପନ୍ କରିଦଉନ୍ ଆଉ ଯେକୌଣସି ଗୁଟେ ବ୍ରାଉଜରକେ ଯାଇକରି ଆପଣମାନେ ସେ ଜାଗାନ subhadra.odisha.gov.in ସର୍ଚ୍ଚ କରିଦଉନ୍। ଯେନ୍ତା ସର୍ଚ୍ଚ କରିଦେବେ କି ଆଜ୍ଞାମାନେ, ଆପଣମାନଙ୍କର ସାମ୍ନାରେ ଏନ୍ତା ଗୁଟେ ଇଣ୍ଟରଫେସ୍ ଖୁଲିଯିବା, ଯେନ୍ତା କି ମୋର୍ ସାମ୍ନା ଥି ଖୁଲିଛେ, ମୋର୍ ମୋବାଇଲ ଥି ଖୁଲି ଯାଇଛେ। ତ ଆପଣମାନେ ଇନ ଦେଖୁଥିବେ, ରାଇଟ୍ ସାଇଡ୍ ନ ଆବେଦନର ସ୍ଥିତି ମୁଇଁ ମାର୍କ ବି କରି ଦଉଛେଁ। ଇ ଜାଗାନ ଯେନ୍ ଆବେଦନର ସ୍ଥିତି ଲେଖା ହେଇଛେ, ଇ ଜାଗାନ ଆପଣମାନଙ୍କୁ କ୍ଲିକ୍ କରବାକେ ପଡ଼ବା। ଯେନ୍ତା କ୍ଲିକ୍ କରିଦେବେ କି ଆପଣମାନଙ୍କର ସାମ୍ନା ଥି ଗୁଟେ ନୂଆ ପେଜଟେ ଖୁଲିଯିବା ଆଉ ଇ ଜାଗାନ ଆମକୁ ନିଜର ଆଧାର ନମ୍ବର ଦିଆ ଲାଗ୍ବା। ଦେଖୁନ୍, ଇ ଜାଗାନ ଆଧାର ନମ୍ବର ଦେଇଦେବେ ଆଉ ଇ ଜାଗାନ ଯେନ୍ ଖାଲି ବକ୍ସଟେ ଅଛେ, ଇ ଜାଗାନ ଟିକ୍ କରି କରି ଲଗ୍ଇନ୍ କରିଦେବେ। ଯେନ୍ତା ଲଗ୍ଇନ୍ରେ ଛିବେ କି ଆପଣମାନଙ୍କର ସାମ୍ନା ଥି ଗୁଟେ OTP ଆସ୍ବା। ଯେନ୍ ଆଧାର ନମ୍ବର ଥି ଯେନ୍ ମୋବାଇଲ ନମ୍ବର ଲିଙ୍କ୍ ଥିବା, ସେ ମୋବାଇଲ ନମ୍ବରକେ ଗୁଟେ OTP ଆସ୍ବା ଆଉ ସେ OTP feel କରି କରି ଆପଣମାନେ ନିଜର ଷ୍ଟାଟସ୍ ଚେକ୍ କରିପାରବେ। ଆଜ୍ଞାମାନେ, ଗଲା କାଲ୍ ସରକାର ସାଫ୍ ସାଫ୍ କହିଦେଇଛନ୍ କି ଯେନ୍ ଯେନ୍ ମା ମାନଙ୍କରଟା ବି e-KYC pending ଅଛେ, ସେମାନଙ୍କୁ ଫେର୍ ଥରେ ଯାଇକରି ଜନସେବା କେନ୍ଦ୍ର କିମ୍ବା CSC ସେଣ୍ଟରକେ ସେମାନେ ନିଜର e-KYC complete କରବେ, OTP ମାଧ୍ୟମରେ କିମ୍ବା ବାୟୋମେଟ୍ରିକ୍ ମାଧ୍ୟମରେ। ଯଦି ସେମାନଙ୍କର e-KYC complete ନାଇଁ କରବେ, ସେମାନେ ସୁଭଦ୍ରା ଯୋଜନା ଥି ସାମିଲ ନାଇଁ ହେବେ। ତ ଆଜ୍ଞାମାନେ, ମୁଇଁ ଆପଣମାନଙ୍କୁ ଅନୁରୋଧ କରୁଛେଁ କି ଆପଣମାନେ ପହେଲା ନିଜର ନିଜର ସ୍ଥିତି ଚେକ୍ କରିଦଉନ୍ ଆଉ ଯଦି ଆପଣମାନଙ୍କରଟା ବି e-KYC ପେଣ୍ଡିଂରେ ଅଛେ, ପହେଲା ଆପଣମାନେ CSC centre କିମ୍ବା ଜନସେବା କେନ୍ଦ୍ରକେ ଯାଇକରି ଆପଣମାନେ ନିଜର ନିଜର e-KYC complete କରୁନ୍। ତାରପରେ ଯାଇକରି ଆଜ୍ଞାମାନେ, ଆପଣମାନେ ସୁଭଦ୍ରା ଯୋଜନାର ପଇସା ପାଇପାରବେ। ଆଉ ଯଦି ଆପଣମାନେ ଏଇ e-KYCଟା କମ୍ପ୍ଲିଟ୍ ନାଇଁ କରବେ, ତ ଆପଣମାନେ ସୁଭଦ୍ରା ଯୋଜନା ଥି ସାମିଲ ହେଇ ନାଇଁ ପାରନ୍। ସେଥିର୍ଲାଗି ଆଜ୍ଞାମାନେ, ଆପଣମାନେ ପହେଲା ଜନସେବା କେନ୍ଦ୍ର କିମ୍ବା CSC ସେଣ୍ଟରକେ ଯାଇକରି ନିଜର ନିଜର e-KYC complete କରୁନ୍। ତାର୍ ମାନେ ଫେର୍ ଘେ ଆପଣମାନେ ଫେର୍ ଥରେ ଥରେ ହଇରାଣ ହଉନ୍, ତାପରେ ଯାଇକରି ଆପଣମାନେ ସୁଭଦ୍ରା ଯୋଜନାର ପଇସା ପାଇପାରବେ। ତ ଆଜ୍ଞାମାନେ, ଭିଡିଓଟା ଏତ୍କି ନ ଥିଲା। ଭିଡିଓ ଯଦି ଆପଣମାନଙ୍କୁ ଭଲ୍ ଲାଗଲା ଆଜ୍ଞାମାନେ, ଭିଡିଓକେ ଗୁଟେ ଗୁଟେ ଲାଇକ୍ କରିଦେବେ ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ରହୁଛେଁ, ଧନ୍ୟବାଦ। ଜୟ ହିନ୍ଦ, ଜୟ ଭାରତ, ଜୟ କୋଶଲ।